ଜୟ କୁରାଲ। ତ ଚାଲ ଦେଖମା ଆଜ୍ ଆମର୍ ଗାଁନେ କେନ୍ତା ପୂଜା ହଉଛେ। ଆଉ ମୁଇଁ ପହେଲେ କହେମି କି କୁରାଲ ପଞ୍ଚମୀର ସମସ୍ତଙ୍କେ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭକାମନା। ତ ଦେଖିପାରୁଥିବେ, ଇଟା ପୂଜା ଷ୍ଟାର୍ଟ ନିହା ହେ, ଆଉ କିଛି ଟାଇମ୍ ଗଲା ପରେ ପୂଜା ଷ୍ଟାର୍ଟ ହେଇଯିବା। ତ ଚାଲ ଦେଖମା ରନ୍ଧା ବଢ଼ା ଆଡ଼େ କେନ୍ତା ଷ୍ଟାର୍ଟ ହଉଛେ। ଆଉ ତମେ ମାନେ କେନ୍ କେନୁ ଦେଖୁଛ ଆଉ ତମର୍ ଗାଁନେ ପୂଜା ହଉଛେ କି ନି, କମେଣ୍ଟରେ ଜରୁର ବତାବ। ଆଉ କେନ୍ ଗାଦିନୁ କହୁଛ, କେନ୍ ଗାଁନୁ କହୁଛ ଯେ କମେଣ୍ଟରେ ଜରୁର ବତାବ। ଆଉ ଆମର୍ଟା ହଉଛେ ପାମ୍ରା ଗାଦି, ବାକି ଆମର୍ ପାମ୍ରା ଗାଦିଟା ରୁନଗା ଗାଁନେ ହଉଛେ। ଆମର୍ ଗାଁ ହିଁ ପାମ୍ରା ଆଉ ପାମ୍ରା ଗାଦି ଏ। ଆଉ ଇଟା ଦେଖିପାରୁଥିବ, ରନ୍ଧା ବଢ଼ା ଏଟା ଚାଲିଛେ। ଖାଲି ଜଷ୍ଟ ଫଟୋ ପୂଜା ହେସି, ହେନ୍ତା କିଛି ନି ହେ। ଆଉ ବାକି ଯେନ୍ଟା ଭଲ୍ ପୂଜା ହେସି ସେଟା ଆମର୍ ରୁନଗା ଗାଁନେ ହଉଛେ। ସେନେ 5 ଦିନ୍ର ପ୍ରୋଗ୍ରାମ୍ ଅଛେ। ଆଉ ଇଟା ଦେଖିପାରୁଥିବ, ଜଷ୍ଟ ଖାଲି ଫଟୋ ପୂଜା ହଉଛେ। ତ ଇଟା ପୂଜା ଷ୍ଟାର୍ଟ ହେଇଗଲାନ। ଏଇଟା ଦେଖିପାରୁଥିବ, କେତେ ଲୋକ୍ ଖାଲି ଆମର୍ ଗାଁର ଅଛନ୍। ଆଉ ଇନୁ ସରଲେ ଆମେ ଆମର୍ ଯେନେ ଆମର୍ ଗାଦି ପୂଜା ହଉଛେ ରୁନଗାନେ, ସେନ୍କେ ଯିମୁ। ଆଉ ସେନେ ଦେଖମୁ ପୂଜା। ତ ଆମର୍ ପ୍ଲାନ୍ କରିଛୁଁ କାଲ୍କେ ଯିମୁ, ଆଏଜ୍ ନି ଯିମୁ। କାଲ୍କେ ପ୍ରୋଗ୍ରାମ୍ ମାନେ ସବୁ ଅଛେ, ହେଥିଲାଗି କାଲ୍କେ ଯିମୁ।